Hello guys, welcome back to another new vlog. ତ ଆଜି ରବିବାରଟା, ତ ମୁଇଁ ମୋର୍ କୋଚିଂ ଯେନ୍ଟା ହେସି, ମୁଇଁ ଆଜି ଛୁଟି କରସି ସନ୍ଧ୍ୟାକେ। ତ ସେଥିର୍ଲାଗି ଇଟା ରାଜା, ମୋର୍ ପିଲା ରାଜା ସାଙ୍ଗେ ଇଟା ପଲେଇ ଆଇଛୁଁ ବୁଲବାର୍ ଲାଗି। ଆଉ ଆମେ ଆସିଛୁଁ ଅର୍ଜୁନପୁର ଗୁଟେ ଏନ୍ତା ଜାଗା ଯେନ୍ଟା କି ଗୁଟେ ରାଜା ମାନଙ୍କର ରିଲେଟେଡ୍ ଅଛେ, ଆଉ ସେନେ ରାଜା ଘର୍ ଟାଇପ୍‌ର ଗୁଟେ ବନା ହେଇଛେ। ସେନେ ରାଜା କାଣା କରୁଥିଲେ, ସେନେ କାଣା କାଣା ଅଛେ, ମୁଇଁ ତମକୁ ଦେଖେଇଥିଲି ସୋନପୁର ରାଜମହଲ। ଆଉ ଏବେ ଦେଖୁଛେ ଅର୍ଜୁନପୁରରେ ଯେନ୍ ଗୁଟେ ଅଛେ, ରାଜମହଲ ତ ନାଇଁ, ସେଟା ଗୁଟେ ରାଜର ଗୁଟେ ଘରଟେ, ରାଜାର ଘରଟେ। ତ ଚାଲ ସେନକେ ଦେଖମା, ଆଉ କାଣା କାଣା ସେନେ ଦେଖବାର୍‌କେ ମିଲୁଛେ, ଆଉ କାଣା କାଣା ଭାଙ୍ଗି ଗଲାନ, ଆଉ କାଣା କାଣା ଅଛେ ଯେ ସବୁ ଡିଟେଲ୍ସରେ ଦେଖମା। ତ let's go, ସିଧା ଯିମା ଯାଉଁ ସେନକେ। ଏଇଟା ଦୁହେଁ ଖାଲି ନାଇଁ ଆସି, ଆମର ସାଙ୍ଗେ ବହୁତଟେ ଆସିଛନ୍ ଆମର ଗାଁର। ଦେଖ, ଆମର ଭାଇ ଲୋକ୍ ମାନେ ସବ୍ ଆସିଛନ୍। ତ ଚାଲ ସେନେ କାଣା କାଣା ଦେଖବାର୍‌କେ ମିଲୁଛେ, ସମକୁ ପୁରା ଡିଟେଲ୍ସରେ ତମକୁ ଦେଖଉଛେ। ତ let's go. ଆର୍ ଇମାନେ ଆସିଛନ୍ ସିନେମେଟିକ୍ ଭିଡ଼ିଓ ସୁଟ୍ କରିକି, ଯେନ୍ଟା କି ବାଦର ତାର ଇନଷ୍ଟାଗ୍ରାମ ଚ୍ୟାନେଲରେ ଦେଖି ପାରବ, ପୁରା ମସ୍ତ ସିନେମେଟିକ୍ ଭିଡ଼ିଓ ମାନେ ଆସୁଛେ ତାର ଚ୍ୟାନେଲରେ। ସିନେମେଟିକ୍ ଭିଡ଼ିଓର ଦେଖ ପୁରା ସେଟଅପ୍ ହେଇଗଲାନ। ତ ଏବେ ଏଇଟା ଆକ୍ଟିଂ ଖାଲି ବାକି ଅଛେ। ଦେଖ ଏଇଟା ଦେଖମା କାଣା ହରର ପୁରା ବନାବାର ହଉଛେ, ପୁରା ମସ୍ତ। ଦେଖ କେଡ଼େ ବରଗଛଟେ ଅଛେ, ଆଉ ଇ ପାଖେ ଦେଖ କେନ୍ତା ଗୁଟେ ଲମିଛେ, କାଣା କାଣା ଯେ ପୁରା ବହୁତଟେ ଲମିଛେ ପୁରା। ଇଟା କାଣା କାଣା ମାନେ ଟିକେ ଦେଖ ତ ଇଟା। ଏନ୍ତା ତ ନାଇଁ, ବରଗଛ୍ ମାନକୁ ତ ନାଇଁ ଲମିଥିସି, ଆଉ ଇଟା କାଁ ଗଛଟେ ଯେ ତ ମୁଇଁ ଭଲସେ ନାଇଁ ଜାନି, କିନ୍ତୁ ଏନ୍ତାଟା ତ ନାଇଁ ଲମିଥାଏ। ପୁରାପୁରି ରସି ଯେନ୍ ଜଙ୍ଗଲରେ ନାଇଁ ରହେସନ୍, ଯେନ୍ ଗଛ୍ ମାନେ ମନେକର ଯୋଉ ଗୁଟେ ଘର୍ ବନାବେ, ତ ସେ କାଠ୍ କେ ଯେନ୍ ମାନେ ପୁରା ହେନ୍ତା ରସି। ଦେଖ ପୁରା ଛିଡ଼ବାର୍ ନାଇଁ ହେଲା, ବହୁତ ପୁରା ଟାନ୍, ପୁରା ବହୁତ ଟାନ୍ ଅଛେ, ଯେନ୍ଟା କି ପୁରା ମୁଇଁ ଆଜି ଦେଖିଲି କି ଆଘୁ ନାଇଁ କହୁଥିଲେ କି ଏନ୍ତି ଜଙ୍ଗଲରେ ରସି ମିଲି ଯାଏସି, ଯାର୍ ଦ୍ୱାରା କି ଆମେ ବାନ୍ଧି ପାରମା, କିନ୍ତୁ ଇଟା ସେଟା ଆକ୍ଚୁଆଲି ରିଏଲରେ ମୁଇଁ ଯେନ୍ଟା କି ନାଇଁ ଦେଖିଥାଇ ଭଲସେ, ଆଉ ଇଜା ପୁରା ରିଏଲରେ ଦେଖୁଛେଁ। ତ ଏଇଟା ଯାଉଛୁଁ ଦେଖ, ମହଲକେ ପୁରା ପହଞ୍ଚି ପାରିଲୁନ, ଏଇଟା ପାଖେ ଅଛେ ଦେଖ। ଆଉ ଏଇଟା ଆମେ ଦୁଇ ତିନି ଜଣ ପଛେ ଅଛୁଁ। ଆଉ ଏଇ ଦେଖ, ଏମାନେ ସବେ ଆଗକେ ଗଲେନ। ତ ଚାଲ ଯିମା ଇ ଉପରକେ। ଆଉ ଏଇ ଦେଖ, ଗଛ୍ ମାନେ ପୁରା ଲଟକି ଯାଇଛେ ଘର୍ ବାଙ୍କୁ। ତ ସେଇ ଭିତରକେ ଯାଉଁ, କେନ୍ତା ହେବା ଯେ ଦେଖମା କାଣା କାଣା ଅଛେ ଯେ। ଏ ମୋବାଇଲ କେ ମାର ରେ। ସିନ୍ ଖରାପ ହେଲା କି? ତୁଇ ଯେନ୍ ଡାକିଛୁ ମାନେ ହେତେ ଦୂର ପଲେଇ ଯାନୁ। ହେଲା କା? ମିନିଟେ, ମିନିଟେ, ମିନିଟେ। ସେ ବାଡ଼ା ମାନେ ନା ଅଛେ ରେ। ତ ଚାଲ ଭିତରକେ ଏଣ୍ଟ୍ରି କର୍ମା ଆଉ କାଣା କାଣା ଦେଖମା ଯେ ଚାଲ। ଆଉ ଇ କ୍ୱାର୍ଟର ଭିତରକେ ଦେଖ, ପୁରା ଅନ୍ଧାର ହେଇଛେ ଚାରି ତକା। ଆଉ ଇଟା ଅଛେ। ଇ କ୍ୱାର୍ଟର କେତେ ତୁଡ଼େ ଅନ୍ଧାର ହେଇଛେ ଦେଖ, ପୁରାପୁରି ସୁନସାନ ଅଛେ। ଆଉ ୟା କ୍ୱାର୍ଟର ହେଇଛେ ଯେନ୍ ଜାଗାରେ କି ଇନେ ରାଜା ରହୁଥିଲେ ବୋଲି କହୁଛନ୍, ପୁରା ଅନ୍ଧାର ହେଇଛେ। ଆଉ ଇଆଡ଼େ ଇମାନଙ୍କର ସିନେମେଟିକ୍ ସୁଟ୍ ଚାଲିଛେ ଦେଖ, ପୁରା ବଲ୍ ବୁଲା ସେଟଅପ୍ ପୁରା ସବୁ ଆସିଛେ। ତ ଦେଖ, ଇଟା କ୍ୱାର୍ଟର ହେଇଛେ। ଆଉ ଏଛେନକା ଉପରକେ ବି ଯିମା, ଆଉ ଉପରେ ବି କେନ୍ତା ଦିଶୁଛେ ଯେ ସବୁ ଦେଖଉଛେ। ଆଉ ଇ ଜାଗାଟା ଆକ୍ଚୁଆଲି କେନେ ଅଛେ ତମେ ଜାନିଛ, ଅର୍ଜୁନପୁରର ଆମେ ଇ ସାଇଡ୍‌କେ ଆଇବ ଯେନ୍ ରାସ୍ତାଟେ ଅଛେ, ମୁଇଁ ତମକୁ ଲୋକେସନ୍ ବି ଦେଇଦେମି, ସବୁ ଦେଖିପାରବ। ଆଉ ଇଟା ଦେଖ କେଡ଼େ କ୍ୟାମେରାମ୍ୟାନ୍। ଇ ଜାଗାରେ ଇ ସ୍କୁଲରଟା କାଁ ହେଲା ଯେ କଟା ହେଇଛେ, କାଁ ହେଥିର୍ ଲାଗି ଯେ ମୁଇଁ ତ ବେଶୀ ନାଇଁ ଜାନି। ତାର୍ ତଲେ ବି ଦେଖ ଶୁଭ ବିବାହ ବି ଲେଖା ହେଇଛେ। ଆଉ ଇଥର ରିଜନ୍ ଯଦି ଇ ଆଖର୍ ପାଖର୍ କି ଯିଏ ବି ଦେଖୁଛ ଯଦି ଜାନିଛ ତ ଟିକେ କମେଣ୍ଟରେ କହିଦେବ, ତ ଜାନମି ମୁଇଁ ବିଲ ଆଉ ଇ ବିଷୟରେ ଆର୍ ଟିକେ ଅଧିକା ଲୋକ ବିଲ ବତେଇ ପାରମି। ପରସ୍ତକେ ଦେଖ ପଲେଇ ଆଇଥିନୁ ନ ପାଉଁଜରେ, ଆଉ ଗୁଟେ ପରସ୍ତକେ ଯିମା ଚଲ। ଆଉ ଇନେ କେନ୍ତା ଅଛି ଯେ, ଇନେ ତ ପୁରା ଭାଙ୍ଗି ଭୁଙ୍ଗା ଯାଇଛେ। ତ ଦେଖୁଁ ତାହା ବୋଲି ବିଲ ଯାଇ ହଉଛେ କି ନାଇଁ। ଯା କାଁ ହେଲା ବୋଲେ ଏନ୍ତା ପୁରୁଣା ଘର୍ ମାନକୁ ଆଇଲେ କିନି ଡର ଲାଗ୍ସି, କିନ୍ତୁ ଯାଉଁ। ଆଉ ପୁରା ମସ୍ତ ଇନର୍ ସିନ୍ ତ ପୁରା ଏକ ନମ୍ବର ଲାଗୁଛେ, ପୁରା ଛାତ ଭଳିଆ, କିନ୍ତୁ କାଁ କର୍ମା, ତ ଭାଙ୍ଗିଛେ, ଇନର୍ ସମ୍ଭାବନା ଭାଙ୍ଗି ଯିବାର ଅଛେ। ଆଉ ଇନର୍ ବାଡ଼ା ମାନେ ଦେଖ, ପୁରା ମସ୍ତ। ଇନର୍ ବାଡ଼ା ତ ମତେ ଭଲ୍ ଲାଗ୍ସି, ରାଜ ଘର୍ ମାନଙ୍କରଟା, ଯେନ୍ଟା କି ପୁରା ମସ୍ତ ଦିଶୁଛେ। ତ ଦେଖୁଁ, ଆଉ ଇନେ କାଣା କାଣା ଦେଖବାର୍ କେ ମିଲୁଛେ, ଇନ ଫଟୋ ଗୁଡ଼ା କ୍ଲିକ୍ କର୍ମା। ଆଉ ଇନର୍ ବିଷୟରେ ଟିକେ ଇମାନେ ଯେନ୍ ଆସିଛନ୍, ଇମାନେ ଜାନିଛନ୍ କାଏଁ ଟିକେ ପଚରାମା। ତ ଇଟା ଆମେ ସେ ଜାଗାରୁ ପଲେଇ ଆଇଲୁନ, ତ ସିଧା ଯିମା ଇଟା ଘରକେ। ଆଉ ଇନୁ କେନ୍ତା ସିନ୍ ଦିଶୁଛେ ଆଜି ଦେଖ, ପୁରା ସନ୍ ପୁରା ମସ୍ତ ଦିଶୁଛେ। ଆଉ ଇନର୍ ଦେଖ ଫଟୋ ମାନେ ପୁରା କ୍ଲିକ୍ କରିଛୁଁ, କେନ୍ତା ଦିଶବା ଯେ ଟିକେ କମେଣ୍ଟରେ କହବ, ଯେନ୍ଟା କି ଇନଷ୍ଟାଗ୍ରାମରେ ପୋଷ୍ଟ ହେବା। ତ ଯଦି ଇ ଭିଡ଼ିଓ କେନ୍ତା ଲାଗଲା ତମକୁ, ଯଦି ଭଲ୍ ଲାଗଲା ବେଲେ ତ ଲାଇକ୍ ଟେ, ଫଲୋ ଟେ, ସେୟାର ଟେ କରବ। ତ ଚାଲ ଯିମା ସିଧା ଘରକେ। Thank you.